ପାହାଡ଼ ନିକେ ଏତେ ବଢ଼ିଆ, ଏତେ ବଢ଼ିଆ। ହଁ। ନାଇଁ କହନ। ମୁଇଁ ପୁରା ମାଇଣ୍ଡ ବ୍ଲୋଇଂ କରେ ହୋ। ମୋର୍ ଦୋସ୍ତେ ଆଇଲେ ନ, ହଁ। ବହୁତ ଦିନ ପରେ ଭେଟ ପଡୁଛେ, ଟିକେ କଥାବାର୍ତ୍ତା ହେଇକି ଟିକେ ଆସେ। ଯ, ଯ, ଯ। ଅର୍ପିତ! ଆଉ ପ୍ରକାଶ, ଭଲ ଅଛେ ତ? ହଁ, ବଢ଼ିଆ, ବଢ଼ିଆ। ବହୁତ ଦିନ ପରେ ଦେଖା ଦେଖି। ହଁ। ଚାଲିଛେ ହେନ୍ତା ହୋ, ଆଉ କାଣା? ଆଉ କାଣା? ସବୁ ଭଲ ତ? ହଁ, ସବୁ ଭଲ। ସବୁ ଭଲ। ଆର୍ କାଣା, ବିହା ବରପନ୍ ନି ହନ କେଁ? ହେମା ହୋ, ବର୍ଷେ 2 ବଛର ଯାଉ, ଏଭନୁ କାଏଁ ହରବର ଯେ? ଆର୍ କେତେ ଦିନ ଅବିହାରୀ ରହବ ହୋ? ତମେ ଯଦି ବିହା ହେମି ବଲବ, ବଲେ ମୁଇଁ ମୋର୍ ନଜରେ ଗୁଟେ ଟୁକେଲ୍ ଅଛେ। ଦେଖ, କଥା ହେମି ଭାଇ। କାଁ ବୋଲଛ କହ? ନାଇଁ ହୋ ନାଇଁ, ଇହାଛିନ୍ ବର୍ଷେ 2 ବଛର ରହିଦିଅ। ପଛେ ଦେଖମା ନ। ହଏ ହୋ ଦୋସ୍ତି, ଯଦି ତମେ କାହାକେ ପସନ୍ଦ ପୁସନ୍ଦା କରୁଛ, ବଲେ କହ ମତେ, ମନ୍ ଭିତରେ ନି ରଖ ହୋ। ମନ୍ର କଥା କହିଦବ ବଲେ ପରଛା ହେଇଯିବା। କାଁ ବୋଲଛ? କେନ୍ତା କହେସି ଯେ? ଅଛି କି? 10 ବଛର ହେଲା ଗୁଟେ ଟୁକେଲ୍କେ ଭଲ୍ ପାଉଛେଁ ଯେ। 10 ବରଷ? କିଏ ହୋ ସେଟା? ଆମର୍ ତଲି ବେଜରେ ପଢୁଥିଲା ଯେନ୍ ହୋ, ମଧୁବନର୍ ଝି। ସେ ବି ଏବେ ଯାକର ବିହା ନି ହେବାର୍ ବୋ। କି ମୁଇଁ ବି ନି ବିହା ହେବାର୍। ମୁଇଁ ଭାବୁଛେଁ ସେ ବିହା ହେଲେ ମୁଇଁ ବିହା ହେମି। ତମେ ତାହାକେ I love you କହେଲ ନ? ମୁଇଁ ତାହାକେ ଯେତେ ଥର I love you କହେଲେ ବି, ସେ ସବୁବେଲେ ଏକା ମତେ ଖାଲି I love you too ଏକା ବୋଲସି ନ। ହଁ। 10 ବଛର ହେଲାନ, ଟୁ ଟାକେ ଭଲ୍ ପାଏସି, 10 ବଛର ହେଲାନ କିଏ ବି ବିହା ନି ହେବା ତାଲି ଏବେ ଯାକ ତାହାକେ। ମତେ ଖାଲି ଥରେ I love you କହୁ, ରାତାରାତି ଉଠେଇ। ହଏ ହୋ ମାଏପର୍ ଭକୁଆ, I love you two ବଏଲେ ମୁଇଁ ବି ତମକୁ ଭଲ୍ ପାଏସି। ଆର୍ ତମେ ତ ବୁଢ଼ା ହେଲନ ହେଲନ, ତାହାକେ ବି ବୁଢ଼ୀ କରିଦେଲନ।